ହାଏ। ଆଜିର୍ ରେସିପିଟା ମୋର୍ ଭଏନ୍‌ର ଫରମାଇଶରେ ବନୁଛେ, ଯେନ୍ଟା କି ଏ କୁବି ଶାଗ୍, କିଏ କିଏ କୁବି ନଡ଼ା ବି କହେସନ୍ ଏତାକେ। ପହଲା ଏଟାକେ ଛୋଟ୍ ଛୋଟ୍ କରି କାଟିକିରି ଭଲସେ ଧୁଇଦେମା। ଫେର୍ କାଟ୍ମା ଟିକେ ବାଇଗନ୍, ମାଖନ୍, ଟମାଟର୍। ବାଇଗନ୍ ମାଖନ୍‌କେ ବି ପୁରା ସାନ୍ ସାନ୍ କରି କାଟିଦେମା। ଫେର୍ ଗୁଟେ ପ୍ରେସର୍ କୁକର୍ ନେମା, ଯେନ୍ଥିକି ବାଇଗନ୍, ମାଖନ୍ ଆଉ କୁବିରେ ଟିକେ ନୁନ୍ ଦେଇକିରି ତାକେ ଭଲସେ ସିଝେଇଦେମା। ଇଆଡ଼େ ଗୁଟେ ପେଷ୍ଟ ରେଡି କର୍ମା, ଯେନ୍ଥିକି ଯିବା ସୋର୍ଷୋ, ଲେସୁନ୍, ମିର୍ଚା ଆଉ ମୁଙ୍ଗଫଲି। ଆଉ ଇଟା ଦେଖୁନ୍, ଆମର୍ ପେଷ୍ଟ କେନ୍ତା ବଢ଼ିଆ ସେ ରେଡି ହେଇଯାଇଛେ। ଫେର୍ ନେମା ଗୁଟେ ପ୍ୟାନ୍, ଯେନ୍ଥି ଦେମା ଟିକେ ତେଲ୍, ଟିକେ ସୋର୍ଷୋ ଫୁଟେଇଦେମା, ଆଉ ଦେମା ଟିକେ ମିର୍ଚା। ସେଥି ପକେଇଦେମା ସେ ମୁଙ୍ଗଫଲିର ପେଷ୍ଟ, କାଟିକିରି ରଖିଥିଲା ଟମାଟର ଆଉ ଟିକେ ନୁନ୍। ଟିକେ ବେଲ୍ ଇଟାକେ ଢାପିକିରି ରଖ୍ମା, ଯେତ୍କି ବେଲ୍ ତକ୍ କି ଟମାଟରଟା ସିଝିଯିବା। ଶାଗ୍‌ର ଲାଗି ବଡ଼ି ଟିକେ ପହଲାରୁ ଭାଜିକିରି ରଖିଥିମା। ଟମାଟୋ ସିଝିଗଲା ପରେ ପକେଇଦେମା ବଡ଼ିକେ। ବଡ଼ିକେ ଟିକେ ଘାଣ୍ଟି ଘୁଣ୍ଟା ଦେମା, ତାପରେ ହେଥି ପକେଇଦେମା ଶାଗ୍। ଆଉ ଟିକେ ବେଲ୍ ଢାପିକିରି ରଖିଦେମା ଇତାକେ। ଆଚ୍ଛା, ଆପଣମାନେ କୁବି ଶାଗ୍ କେନ୍ତା କରି ବନାସନ୍, ଟିକେ ବତାବେ। ଆମେ ଇଟାକେ ସୋଜ୍ ଟମାଟର ଆଉ ଲେସୁନ୍ ବି ଦେଇକିରି ବନାସୁଁ। ବାକି ମୁଗଫୁଲି ପେଷ୍ଟ ଦେଲାଟା ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ଇଟାକେ ରୁଟି ପରଟା ସାଙ୍ଗେ ବି ଖାଇପାରବେ। ଆଉ ଆଗ୍‌କେ ତ ନୂଆଖାଇ ବି ଆସୁଛେ, ତ ଆପଣମାନେ ଆପଣକର୍ ନୂଆଖାଇ ଆଇଟମ୍‌ରେ ଇଟାକେ ବି ଏଡ୍ କରିପାରବେ। ଥରେ ଟ୍ରାଏ କରିକିରି ଦେଖନ୍, ଆପଣମାନକେ କେନ୍ତା ଲାଗୁଛେ ବତାବେ।